ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନକୁ ଆମର୍ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ମୋର୍ ଆଶା ଯେ ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ଆଉ ଇହାଦେ କିନି ଇଟା ହଉଛେ ସନ୍ଧ୍ୟା ଟାଇମ୍। ଇହାଦେ ମୁଇଁ ରନ୍ଧା ବଢ଼ା କିଛି ବି ନି କରବାର୍ ତାଲି, ଇହାଦେ ମୁଇଁ ରନ୍ଧା ବଢ଼ା ମୂଲ୍ କରମି। ଆଜିକା କିନି ପୁରା ବହୁତଟେ ବର୍ଷା ହଉଛେ, କେତନି କେତେ ସକାଲୁ ପୁରା ବର୍ଷା ହଉଛେ, ବିଲକୁଲ ବି ନି ଛାଡ଼ବାର୍। ତ ଇହାଦେ ଟିକେ କମିଛେ ବାଗିର୍ ଲାଗୁଛେ। ତ ଦେଖମା, ଇହାଦେ ଆପଣମାନକୁ ଆଜିର ମୁଇଁ ମୌସମଟା ଦେଖେଇଦେମି କେନ୍ତା ଅଛେ ଯେ। ବାଦଲ ବାଦଲ କରିଛେ ପୁରା, ବହୁତ ପୁରା ସୁନ୍ଦର ଦିଶୁଛେ। ତ ଇହାଦେ ଯିମା ଆମେ ଉପରକେ ବୁଲି, ତାପରେ ଆସଲେ ରନ୍ଧା ବଢ଼ା କର୍ମା। ଆଜିକା କିନି ମୁଇଁ କିନି ଦୁଇଟା ରେସିପି ବନାମି ବୋଲି ଭାବୁଛେଁ। ମୁଇଁ କିନି ଦୁଇଟା ରେସିପି ବନାଲେ ବି ମୁଇଁ କିନି ଆପଣମାନଙ୍କର ନିକେ ଗୁଟେ ରେସିପିଟା ସେୟାର କରମି, ଆଉ ଗୁଟେ ରେସିପିଟା ନେକ୍ସଟ ଭିଡ଼ିଓରେ ଯିବାନ। ଆଜି ମୁଇଁ କିନି ଆଲୁ ଆଉ ଭେଣ୍ଡିକେ ତରକାରୀ ବନାମି, ତ ସେ ରେସିପି ବି ମୁଇଁ ଆପଣମାନକୁ ଦେଖାମି ଆଉ ଜହ୍ନିକେ ବି ଭାଜମି। ତ ଚାଲୁନ୍ ଇହାଦେ ଟିକେ ଉପରୁ ବୁଲି ଆସ୍ମା, ତାପରେ ରନ୍ଧା ବଢ଼ା କର୍ମା। ଆପଣମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖିବେ ଆଜିର ମୌସମ କେତେ ବଢ଼ିଆ ଦିଶୁଛେ ଯେ। ଆଉ କିନି ମୋର୍ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ ବି କରବେ। ଚ୍ୟାନେଲ୍‌ରେ ଯଦି ଆପଣମାନେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ ଆଉ ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ବି ଟିକେ ଦବେଇ ଦେବେ, ଯେ କିନି ମୁଇଁ ଯେନ୍ ବି ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍ ପହଞ୍ଚି ଯିବା, ଆପଣମାନେ ପହେଲା ମୋର୍ ଭିଡ଼ିଓକେ ଦେଖି ପାରବେ। ଆଉ କିନି ନିଜର୍ ସାଙ୍ଗମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ ଯେ ସେମାନେ ବି ମୋର୍ ଭିଡ଼ିଓକେ ଦେଖି ପାରବେ। ଆଉ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍‌ଟେ ବି କରବେ ଆଉ କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ଆସୁନ୍ ଆଜିର ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ଆଜିର ମୌସମଟା କେତେ ପୁରା ସୁନ୍ଦର ଦିଶୁଛେ, କେତେ ବାଦଲ କରିଛେ ଯେ। ସକାଲେ କିନି ବହୁତ ପୁରା ବର୍ଷା ହଉଥିଲା, ଇହାଦେ କିନି ଟିକେ ଫକେଇଛେ, ଛାଡ଼ିଛେ ବର୍ଷା। ଆଉ ଇଟା ତ ବର୍ଷା ମାସେ, ସବୁଦିନ ଏନ୍ତା ବର୍ଷା ହେବା ଇହାଦେ। ସବୁଆଡ଼େ ପୁରା ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଇଟା ଆମର୍ ଚଉକିଟା କିନି ନ ଖାଲି ପଡ଼ିଛେ ନ, ଇଟା ଦିନ ରାତ ପୁରା ଭିଜି ଯାଇଛେ ପାନି। ଆମର୍ ଫୁଲ୍ ଗଛ୍ ଦେଖୁନ୍। ତ ଦେଖଲେ ଆପଣମାନେ ଆଜିର ମୌସମଟା କେନ୍ତା ଅଛେ ଯେ, ବହୁତଟେ ପୁରା ବର୍ଷା ହଉଥିଲା ସକାଲେ। ଆଉ ଆପଣମାନଙ୍କର ଆଡ଼େ ବର୍ଷା ହଉଛେ କି ନି ହେବା ଯେ ମତେ କମେଣ୍ଟ କରି କରି ସିଓର ବତାବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ପୁରା ଗାଁ ବି ଆମର୍। ଏ ମୁଇଁ କାଣା ମାଖିଛେଁ ଯେ, ସେ ଟିକେ ଟିକେ ପାନି ଝଡ଼ିଗଲା। ତ ନା, ନା। କଲା ଟିକିଲି। ଏ କିଏ ମାଖିଥିଲେ କଲା ଟିକିଲି? କିଏ ମାଖ ନା? କେତେ ଟଙ୍କା? ଦେଖୁନ୍, ଇଟା ଛୁଆମାନେ କିନି ଆମର୍ ଉପରକେ ଆସିଛନ୍, ନାଚମୁ ବୋଲଛନ୍, ଇଟା କିନି ନାଚୁଛନ୍। ସହରର ପାଣିରେ କିଏ ହେବା। କୋଉଠୁ ଆସିଛୁ? କୋଉଠୁ ଆସିଛୁ? ଆରେ, ଆରେ, राजा रे, रायगढ़ वाला में हो राजा रे। दीवाना रे, मोर दिल बसाने आजा रे। तेरा टिंगल पलक रात में, तेरे टिंगल देखते रहना तू, सोचते रहना तू। जाने जिगर कहाँ जाएंगे, देखते रहना तू, सोचते रहना तू, जाने मन कहाँ जाएंगे। ତ ଦେଖୁନ୍, ଇଟା ଛୁଆମାନେ ନାଚୁଛନ୍। ସବୁଦିନ କିନି ଏନ୍ତା ଉପରକେ ଆଏସନ୍ ଆଉ କିନି ନାଚମୁ ନାଚମୁ ବୋଲି କହୁଥିସନ୍, ତ ମୁଇଁ ଇଟା ଟିକେ ସୁଟିଂ କରିଦେଇଛେଁ। ଆଉ ମୁଇଁ କିନି ଡେଲି ଦିନ ସୁଟିଂ ନି କରେଁ, ସବୁଦିନ ନି ହେଲେ କହେସନ୍ ନାଚମୁ ବୋଲି କରି ଆଏସନ୍। ଛୁଆମାନଙ୍କର କିନି ସଉକ୍ ଏ, ଏନ୍ତା ସବୁଦିନ ଆଏସନ୍, ଭିଡ଼ିଓ ବନାମୁ ବୋଲି କହେସନ୍। ତ ମୁଇଁ ଦିନେ ଦିନେ ସୁଟିଂଟା ନି ବି କରେ, ଆଗରୁ ବନେଇ ବି ସାରିଥିସିନ। ତ ଯୋଉ ଫେନ୍ ଇହାଦେ ତଲକେ ଯିମା ରନ୍ଧା ବଢ଼ା କଲେ ଯେ। ତ ଦେଖୁନ୍, ଇଟା ମୁଇଁ ଜହ୍ନିକେ କିନି ଭଲସେ ଧୁଇ ଧୁଆ ନେଇଛେଁ ଆର୍ କାଟି ଦେଇଛେଁ। ସବୁ ଟିକେ ଟିକେ ଉପରେ ଛୁକଲାକେ ଛାଞ୍ଚି ଦେଇଛେଁ। ଆଉ ମୁଇଁ କିନି ଇନ ଲମ୍ବା ଲମ୍ବା ଇଟା କାଟିଛେଁ, ଆପଣମାନେ ଚାହିଁଲେ ଗୁଲ୍ ଗୁଲ୍ କରି ବି କାଟି ପାରବେ, ଚକି ଚକି କରି। ଆଉ କିନି ଟିକେ ଟିକେ ପତଲା ରଖିଥିବେ ଭଲ୍ ହେସି, ବେଶୀ ପାତଲ୍ ନି କରବେ। ତାପରେ ଇନ ଦେଖୁନ୍, ଇଟା କିନି ମୁଇଁ ଅଲୁଆ ଚଉଲ୍କେ କିନି ବୁତରେଇ ଦେଇଥିନି। ଆଉ ଇଟାକେ ଗ୍ରାଇଣ୍ଡର କରି ଆନିଛେଁ, ଇଥିନ୍ ଦେଇ ଦେଇଛେଁ ମୁଇଁ ସୁର୍ଷୋ ଦେଇ ଦେଇଛେଁ, ଲେସୁନ୍ ଦେଇ ଦେଇଛେଁ, ମିର୍ଚା ଦେଇ ଦେଇଛେଁ, ଜିରା ଦେଇ ଦେଇଛେଁ, ଧନିଆ ଦେଇ ଦେଇଛେଁ। ଆଉ ଇଟାକେ ଭଲସେ ଗ୍ରାଇଣ୍ଡର କରି ଆନିଛେଁ। ତାପରେ ଆମେ କିନି ଇହାଦେ ଇଟା ଦେଖୁନ୍, ଜହ୍ନି ଥି କିନି ଦେଇଦେମା ଅଲୁଆ ଚଉଲ୍କେ ଯେନ୍ ଗ୍ରାଇଣ୍ଡର କରି କରି ରଖିଥିନା। ସବୁ ଅଲୁଆ ଚଉଲ୍କେ ଇଥିନ୍ ଦେଇଦେମା। ଆପଣମାନଙ୍କର ପାଖେ ଯଦି କିନି ଚଉଲ୍ ଗୁଣ୍ଡ ବି ଥିବା ବୋଇଲେ ଅରୁଆ ଚଉଲ୍, ସେଟାକେ ଆପଣମାନେ ଦେଇପାରବେ, ଗୁଣ୍ଡଟା ବି ଦେଲେ ହେସି। ଆର୍ ଦେଖୁନ୍, ଇହାଦେ କିନି ମୁଇଁ ସବୁ ଦେଇଦେଲିନ ଏଥିନ୍। ତାପରେ ଇହାଦେ ଦେଇ ଦଉଛେଁ ମୁଇଁ ଏଥିନ୍ ନୁନ୍, ସ୍ୱାଦ ଅନୁସାରେ ଦେମା ଆମେ ନୁନ୍। ଆର୍ ନୁନ୍ ଦେଲେ କିନି ପାଏନ୍ ଟିକେ ଫଟକି ଯାସି, ହେଥିର୍ଲାଗି ଜନିଥି ପାଏନ୍ ନି ଥିବାର୍ କଥା, ପୁରା ସୁଖା ରଖିଥିବେ। ଆପେ ଆପେ ପୁରା ପାଏନ୍ ବାହାରି ଆସି ଜନିଥି ବି। ଆଉ ଦେଖୁନ୍, ଇଟା ମୁଇଁ ହଲ୍ଦି ବି ଦେଇ ଦଉଛେଁ ଏଥି। ହଲ୍ଦି ନୁନ୍ ଦେଇଦେଲିନ। ତାପରେ ଇହାଦେ ଏଥି ମୁଇଁ ଦେଇଦେମି ମିର୍ଚା ଗୁଣ୍ଡ। ଦେଖୁନ୍, ମିର୍ଚା ଗୁଣ୍ଡ ବି ଦେଇ ଦେଇଛେଁ। ଆଉ ତାପରେ ଇଟାକେ ଆମେ ଭଲ୍ସେ ଇହାଦେ ମିଶେଇ ଦେମା। ଯେନ୍ତା ନୁନ୍ ହଲ୍ଦି ମିଶିଯିବା ସବୁ, ହେନ୍ତା ମିଶେଇ ଦେବେ। ଇଟା ଦେଖୁନ୍, ମୁଇଁ ଭଲ୍ସେ ଇହାଦେ ମିଶେଇ ନେଇଛେଁ। ଗ୍ୟାସ୍ ତେ ମୁଇଁ ତାୱାକେ ବସେଇ ଦେଇଛେଁ, ତାୱାଟା ଆମର୍ ପୁରା ଗରମ୍ ହେଇଗଲାନ। ଆଉ ଇହାଦେ ମୁଇଁ ଏଥିନ୍ ଦେଇ ଦଉଛେଁ ତେଲ୍। ତେଲ୍‌କେ ଟିକେ ସବୁଆଡ଼େ ଏନ୍ତା ପେହଁରି ଦେମା, ଯେନ୍ତା ସବୁଆଡ଼େ ଜନିଥି ଲାଗ୍ବା ହେନ୍ତା ପେହଁରି ଦେବେ। ଆର୍ ଇନି ଭାଜ୍ଲା ବେଲ୍‌କେ ଇନି ବେଶୀ ଟିକେ ତେଲ୍ ଦେଇଥିବେ, ନି ହେଲେ ପୁରା ତଲ୍ ସାଇଡ଼୍‌ଟା ଲାଗିଯିବା। ତାପରେ ଦେଖୁନ୍, ତେଲ୍‌ଟା ଆମର୍ ଗରମ୍ ହେଇଗଲାନ, ଇହାଦେ ମୁଇଁ ଏଥିନ୍ ଦେଇ ଦଉଛେଁ ଜନିକେ, ଯେନ୍ ମିଶେଇ କରି ରଖିଥିନା। ଜନିକେ କିନି ଏନ୍ତା ସାଧା ଭାଜ୍ଲେ ଗଲା ଭଲ୍ ଲାଗ୍ସି କଡିଥିନ୍, ମୁଇଁ ହେନ୍ତା ରାନ୍ଧିନି ବେଲାକେ। ଆଉ ରାତିକା ଏଇଟା ମୁଇଁ ଏନ୍ତା ଭାଜୁଛେଁ ଅରୁଆ ଚଉଲ୍ ଥିନ୍ ଦେଇକରି, ଭଲ୍ ଲାଗ୍ସି ଯେ। ଇଟା କିନି ବଜାରରୁ ଆନିଥିଲି ଜନିଟା। ବୁଧବାର ଦିନ ଆମର୍ ବଜାର ବସ୍ସି କିନି ଆମର୍ ଗାଁରେ, ହେଥିର୍ ଲାଗି ଇଟା ଆନିଛନ୍ ସବୁ ତୁନ୍ ଶାଗ୍। ଯେ ମୁଇଁ ଏନ୍ତା କରି ଭାଜ୍ସି ମୁଇଁ ବୋଲି ଭାବ୍ଲି, ଇଟା ଏନ୍ତା ଭାଜୁଛେଁ ଜନିକେ। ଆପଣମାନେ କେନ୍ତା କରି ଜନିକେ ଭାଜସନ୍ ଯେ ମତେ କମେଣ୍ଟ କରି ବତାବେ। ଆର୍ ମୁଇଁ ତ ଏନ୍ତା କରି ଭାଜ୍ସି। ଆଉ କିନି ମୁଇଁ ସାଧା ବି ଭାଜ୍ସି ଆଉ ତୁନ୍ ବି ରାନ୍ଧ୍ସି, ରାନ୍ଧ୍ଲେ ବି ଭଲ୍ ଲାଗ୍ସି ଇଟାକେ। ଦେଖୁନ୍, ଆମର୍ ଗୁଟେ ସାଇଡ଼୍‌ଟା ପୁରା ହେଇଗଲାନ, ମୁଇଁ ଇହାଦେ ଇଟାକେ ଉଲ୍ଟେଇ ଦେମି। ଭଲ୍ସେ ଏନ୍ତା ଉଲ୍ଟାବେ ଗୁଟେ ସାଇଡ଼୍ ହେଲା ପରେ, ନି ହେଲେ କଞ୍ଚା କଞ୍ଚା ଥିଲେ ଭଲ୍ ନି ଲାଗେ। ଜନିକେ କିନି ପୁରା ସିଝବାର୍ ତକ୍ ଭାଜ୍ବେ, ନି ହେଲେ ଭଲ୍ ନି ଲାଗେ ଭିତରଟା। ଆଉ କିନି ଇଟା ଜନି କିନି ଜଲ୍ଦି ଜଲ୍ଦି ପୁରା ସିଝି ଯାସି, ଟାଇମ୍ ନି ଲାଗେ ଜନିକେ ଭାଜ୍ବାର୍ ଲାଗି। ଆଉ ସିଝା ବି ନି ପଡ଼େ। ଦେଖୁନ୍, ମୁଇଁ ସବୁକେ ଇହାଦେ ଉଲ୍ଟେଇ ଦେଲିନ। ତାପରେ ଆର ସାଇଡ଼୍‌କେ ଇହାଦେ ହେବାର୍ ଲାଗି ଆମେ ଏତାକେ ଟିକେ ଟାଇମ୍ ଦେମା। ତାପରେ କିନି ମୁଇଁ ଜନିକେ 2-2 ମିନିଟ୍ ଲାଗି ଦାବି ଦେମି। ଆଉ କିନି ମଝିରେ ମଝିରେ ଘେ ଘେ ଇଟାକେ ଉଲ୍ଟଉଥିବେ, ନି ହେଲେ କିନି ତଲ୍ ସାଇଡ଼୍‌ଟା ପୁରା ଲାଗିଯିବା, ପୁଡ଼ିଯିବା। ଇଟା କିନି ମୁଇଁ କିନି ଆମର୍ ତଲର୍ ଘରେ ଇଟା ରାନ୍ଧୁଛେଁ। ଆଗରୁ ଯେନ ରାନ୍ଧୁଥିନୁ ସେନ ଇଟା ଗ୍ୟାସ୍‌କେ ଟିକେ ଆନି ପଲେଇଛୁଁ ତଲ୍‌କେ, ଆଉ କିନି ଇନ ମୁଇଁ ରାନ୍ଧୁଛେଁ ଇଟା। କାନ୍ଥି ନ କିନି ହେଟା କେଚକେଚା ହେଇଛେ, ଦେଖୁନ୍, ତୁନ୍ ପୁରା ଛିତ୍କି ଛିତ୍କି କରି। ଆଉ ଭଲ୍ ବି ନି ଦିସ୍ବା, ତ ସେଟାକେ ଆପଣମାନେ ଇଗ୍ନୋର କରବେ। ଆଉ ଲାଇଟ୍‌ଟା କିନି ଇଟା ଟ୍ରାଇପଡ଼୍‌କେ ମୁଇଁ ଇନ ରଖିଛେଁ, ତ ହେଥିର୍ ଲାଗି ଟିକେ ଟିକେ ଅପ୍ ଡାଉନ୍ ହଉଛେ। ବୋର୍ଡ଼ ନ କାଁ ଟିକେ ଖରାପ୍ ଅଛେ କେନ୍ତା ଯେ। ଉପରେ ରାନ୍ଧଲେ କିନି ଠିକ୍ ହେସି, ଏନ୍ତା ଟ୍ରାଇପଡ଼୍ ବି ଲଗେଇ କରି। ବୋର୍ଡ଼ ବି ପୁରା ଠିକ୍ ଅଛେ, ତ ହେଥିର୍ ଲାଗି ମୁଇଁ ଉପରେ ରାନ୍ଧସି। ଆଉ ଯେନ୍ତା କଲେ ବି କିନି ସୁଟିଂ ଟିକେ କରବାର୍ ଥିଲା, ତ ହେଥିର୍ ଲାଗି ମୁଇଁ କିନି ଟ୍ରାଇପଡ଼୍‌କେ କିନି ତଲ୍‌କେ ନେଇଗଲି। ଆଉ ହେନ ଇଟା ମୁଇଁ ସୁଟିଂ କରିଛେଁ। ଆଉ ବେଲାକେ କିନି ଆମର୍ ଗ୍ୟାସ୍ ବି ସରିଯାଇଥିଲା, ତ ହେଥିର୍ ଲାଗି କିନି ଆନ୍ଲେ ଆଉ ହେନ ତଲେ ନ ରଖିଦେବ। ଏନି ରାନ୍ଧବାର୍ ଲାଗି ବି ପୁରା ଲେଟ୍ ହେଇଥିଲା ନ, 12:30କେ ମୁଇଁ ରନ୍ଧା ଦେଇଛେଁ ଆର୍ ଭାତ୍ ତୁନ୍ ରାନ୍ଧିଛେଁ ସବୁ। ଆଉ 2 ବଜେ ବି କିନି ଆମର୍ ଖାନାଟା ପୁରା ସରିଯାଇଥିଲା ନ। ଯେନ୍ତା କଲେ ବି କିନି ଟାଇମ୍ ନି ହେଲେ ଆମର୍ ଘରେ ନି ଖାଅନ୍ କିହେ, ଟାଇମ୍ ହେଲେ ଖାଏସନ୍। ଆଗରୁ ରାନ୍ଧଲେ ବି ହେ ଟାଇମ୍‌କେ ଖାଏବେ ଆଉ ପଛେ ବି ରାନ୍ଧଲେ ହେ ଟାଇମ୍‌କେ ଖାଏବେ। ଇ ଭିଡ଼ିଓଟା କିନି ଆଜିକା ଇଟା ମୁଇଁ ଅପଲୋଡ଼ କରିଛେଁ। କାଲିର ଭିଡ଼ିଓ, କାଲି କିନି ଲେଟ୍ ହେଇଗଲା, ତ ହେଥିର୍ ଲାଗି ମୁଇଁ କିନି ଭିଡ଼ିଓଟା ଛାଡ଼ି ନି ପାରଲି ନ। ଆଉ ଆଜିକା ଇ ଭିଡ଼ିଓଟା ଯାଉଛି। ଇହାଦେ କିନି ବହୁତ ପୁରା ବର୍ଷା ବି ହଉଛେ। ଯେତେ ବର୍ଷା ହଉଛେ ଯେ କିନି ମୁଇଁ 3-4 ଦିନଟା ଗାଧଲାଟା ମୋର୍ ନି ଶୁଖବାର୍ ତେଲି। ହେତେ ପୁରା ଜୋରରେ ବର୍ଷା ହଉଛେ, ବିଲକୁଲ ବି ପୁରା ଖରା ନି ହେବାର୍। ଇହାଦେ ବି କିନି ମୁଇଁ କାଞ୍ଚି କରାଞ୍ଚେ ନି ଶୁଖାବାର୍ ତେଲି ହେନ୍ତା ଅଛେ। ବାଲ୍ଟିଟା ବାଲ୍ଟିନେ ରଖିଦେଇଛେଁ ନ। ଆଉ କିନି ଯେତେ ତ ଜାଗା ଥିଲା ସବୁ ନ ଶୁଖେଇ ଦେଇଛେଁ ମୁଇଁ। ଆଉ ଖରା ମାସ୍ ହେଲେ ତ ଯେନ୍ ସଙ୍ଗେ ଥୁଇଥିଲେ ସେ ସଙ୍ଗେଟା ପୁରା ଶୁଖି ଯାଏସି, ବାଲ୍ଟିଟା ବାଲ୍ଟିନେ ଶୁଖିଯିବା ପୁରା। ତାପରେ ଦେଖୁନ୍, ଇହାଦେ କିନି ଆମର୍ ଜନି ଭଜା ବି ପୁରା ରେଡ଼ି ହେଇଗଲାନ। ଆଉ ଇଟା କିନି ମୁଇଁ ଆଉ ଘାଏଁଟ୍‌ଟା ଦେଇଛେଁ, ଘାଏଁଟ୍‌ଟା ମୁଇଁ ଗୁଟେ ପ୍ଲେଟ୍‌କେ କାଢ଼ିଦେଲିନ। ଆଉ ସେ ତରେ ଇହାଦେ ମୁଇଁ ନି ଲେହେଟା ନିକେ, ସେଟା କିନି ଅଲୁଆ ଚଉଲ୍ ଅଗଲି ଗଲା ଯେ ସେଟା ମୁଇଁ ପିଠା ବନେଇ ଦେଇଛେଁ। ଆଉ ଇଟାକେ ଦେଖୁନ୍, ମୁଇଁ ଇହାଦେ ଭଲସେ ଟିକେ ଟିକେ ଉଲ୍ଟେଇ ଦଉଛେଁ, ଯେନ୍ତା ସବୁଆଡ଼େ ପୁରା ଜନି ଆମର୍ ସିଝିଯିବା। ଆଉ ଜନିଟା ନି ସିଝିଲେ ବି ଭଲ୍ ନି ଲାଗେ, କଚା କଚା ଲାଗ୍ସି। ତାପରେ ଦେଖୁନ୍, ଇଟା କିନି ମୁଇଁ ଭାତ୍ ବି ଇହାଦେ ଦେଇ ଦଉଛେଁ, ଟାଇମ୍ ବି ହେଇଯାଇଥିଲା ନ ତ ହେଥିର୍ ଲାଗି। ଦାଏଲ୍ ରାନ୍ଧିଛେଁ ଆଉ ଜନି ଭଜା କରିଛେଁ। ଆଉ ମୁଇଁ କିନି ଭେଣ୍ଡି ଆଉ କିନି ଆଲୁକେ କିନି ତରକାରୀ ବନାମି ବୋଲି ଭାବୁଥିନି, ହେଲେ କିନି ଆଜି ନି ବନେଇନ, ସେ ରେସିପିଟା ମୁଇଁ କାଲିକା ଆପଣମାନଙ୍କୁ ଦେଖାମି। ତ ଦେଖୁନ୍, ଆମର୍ ଜହ୍ନି ଭଜା ରେସିପିଟା ପୁରା ରେଡି ହେଇଗଲାନ। ଆପଣମାନଙ୍କୁ ମୋର୍ ଇ ରେସିପିଟା କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି ସିଓର ବତାବେ। ଆଉ ଯଦି ବି କିନି ମୋର୍ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା ବୋଇଲେ ଲାଇକ୍ଟେ ବି କରବେ। ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବୋଇଲେ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ ଆଉ ତାର୍ ପାଖେ ଥିବା ବେଲ୍ ଆଇକନ୍କେ ବି ଟିକେ ଦବେଇ ଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କର ନିକେ ପହେଲା ନୋଟିଫିକେସନ୍ଟା ପହଞ୍ଚିଯିବା, ଆପଣମାନେ ପହେଲା ମୋର୍ ଭିଡିଓକେ ଦେଖିପାରବେ। ଆଉ ନିଜର୍ ସାଙ୍ଗମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଲାଇକ୍ କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ଇନ ମୁଇଁ ରହୁଛେଁ, ଆଉ ଗୁଟେ ଆପଣମାନଙ୍କର ଲାଗି ନେଇକରି ଆସ୍ମି ନୂଆ ଭିଡିଓଟେ। ନମସ୍କାର।